ବନେ ବଡ଼ ଅଛେ। ଇଟା ଆଉ ଗୁଟେ ଦୁଆର ନି, ପୁରା ଭିତରେ ଭିତରେ ସବୁ ଆଡ଼େ ପୁରା ସୁଡ଼ୁଙ୍ଗ ଗୁଟେ ଗୁଟେ। ଦେଖୁନ୍ ଇଟା। ଜୁହାର, ଜୟ ଜୁହାର। ଇ ଯେନ୍ ଦେଖା ଯାଉଛେ ବଡ଼ ଭଣ୍ଟାଟା, ଇଟା ଅଛେ ପୁରା ଡଙ୍ଗରର ଉପର ନେ, ଆଉ ତରାନେ ଅଛେ ଗୁମ୍ଫାଟେ। ଆଉ ଇ ଯେନ୍ ଜାଗାକେ ପହଞ୍ଚିବାର ବାଟେ ବି ବହୁତ ସୁନ୍ଦର ଜାଗା ମାନେ ଦେଖବାକେ ମିଲଲା, ଆଉ ଛୋଟିଆ ଗାଁ ମାନେ ଯେନ୍ଟା କି ବହୁତ ସୁନ୍ଦର ଲାଗବା। ତ ଭିଡିଓକେ ଶେଷ ଯାଏଁ ଦେଖୁନ୍। କଳାହାଣ୍ଡିର ମୁଖ୍ୟାଳୟ ଭବାନୀପାଟଣାରୁ ପ୍ରାୟ 20 କିଲୋମିଟର ଖଣ୍ଡେ ଆସଲା ପରେ ପହଞ୍ଚିଗଲୁ ଜୁକସେପାଟଣା। ଜୁକସେପାଟଣାକେ ପହଞ୍ଚିବା ତକ୍ ରାସ୍ତା ପୁରା ଭଲ୍ ଅଛେ, ଆଉ ପାର୍ ହେଲା ପରେ ଖରାପ ରାସ୍ତା ଟିକେ ଆରମ୍ଭ ହେଇଗଲା। ଆର୍ ଏବେ ପହେଲା ଗାଁ ପହଞ୍ଚି ଗଲୁ ଖାଣ୍ଟି କୁନ୍ଦ୍ରୁ। ଇନ ରାସ୍ତା ତ ପିଚୁ ବି ନାଇଁ ଦେଖାଯିବାର୍ ନେ, ଯାହା ଲାଗୁଛେ ଯେ ଧୀରେ ଧୀରେ ରାସ୍ତା ଆର୍ ଖରାପ ହେଇତେ ଯିବା। ଗାଁ ସାଙ୍ଗେ ଆକାଶର ମେଘ ଦେଖୁନ୍ କେନ୍ତା ଲାଗୁଛେ। ଏବେ ଘାଟି ରାସ୍ତା ଆରମ୍ଭ ହେଇଗଲା। ଇନ ତ କଂକ୍ରିଟ ପଡ଼ିଛେ, ଦେଖୁ କେତେ ଦୂର ତକ୍ ପଡ଼ିଛେ ଯେ। ଧୀରେ ଧୀରେ ଚଗେନ୍ ବି ବଢ଼ତେ ଗଲାନେ, ଆଉ ସେ ଯେନ୍ ବାଦଲର ମେଘର କଲର୍ ବି ଚେଞ୍ଜ ହେଇ ହେଇ ଗଲାନା। ଆରେ ଇନ ସରିଗଲା କଂକ୍ରିଟର ରାସ୍ତା। ଇ ଜାଗା ଖାଲି ଟିକେ ଦେଖୁନ୍, କେଡ଼େ ସୁନ୍ଦର ଲାଗୁଛେ। ରାସ୍ତାଘାଟ ହେତ୍କି ସୁବିଧା ନାଇଁ ନା, ମାତ୍ର ଜାଗାର ସୁନ୍ଦରତା ଖାଲି ଟିକେ ଦେଖୁନ୍। ଇ ଜାଗାକେ ପହଞ୍ଚିବାକେ ଆମକେ 1 ବାଜି ଯାଇଥିଲା। ଗଲା ବାଟେ ଭୋକ୍ ଲାଗୁଥିଲା ନେ, ବାକି ଯେନ୍ ଜାଗାକେ ପହଞ୍ଚିଲାକେ ଭୋକ୍ ସୋସ୍ ବି ପାସରି ଦେଇଥିଲୁ, ଯେନ୍ ଭଲିଆ ଥିଲା ସେ ଜାଗା। ଭାଇଟେ ଯାଉଛେ, ତାକେ ଆମେ ଲିଫ୍ଟ ଦେଇଛୁଁ, ଜୁକସେପାଟଣା ଯାଇଥିଲା। କେତ୍ଟା ଗାଁର ଲୋକ୍ ଅଛନ୍, ସବୁ ଖାଲି ଚାଲି ଚାଲି ଏକା ଯା ଆସ୍ କରୁଛନ୍। ଇଆଡ଼େ ତ ଗାଡ଼ି ବି ଯିବାର୍ ନାଇଁ। ଦେଖୁନ୍ ରାସ୍ତା ଖାଲି କେନ୍ ଭଲିଆ ହେଇଛେ। ବାଟର ମଝି ମଝି ଏନ୍ତା ନାଲା ମାନେ ବି ବହିତେଲ୍ ଯାଉଛେ। ଯେତେ ଦୂର ଆମେ ଚଘତେଲ୍ ଯାଉଛୁଁ, ସେତେ ସୁନ୍ଦର ଜାଗା ମାନେ ଆମେ ଦେଖତେଲ୍ ଯାଉଛୁଁ। ମନ୍ ପୁରା ଭରି ଯାଉଛେ ଦେଖୁନ୍। ଏଟା ଜାମଚୁଆଁ, ସେ ଭାଇକେ ଇନ ଛାଡ଼ିଦେଲୁ ଆରୁ ଫେର୍ ଆମେ ଯାଉଛୁଁ ଆଗକେ। ଇଟା ସବୁ ଇଆଡ଼ର ଗାଁ ମାନେ ସବୁ ଛୋଟ ଛୋଟ ହେଇକିନା କେତେ ସୁନ୍ଦର ଦେଖା ଯାଉଛେ ଦେଖୁନ୍। ଏବେ ପଲେଇ ଆସ୍ଲୁ ଆମେ ଟିଟିଝୋଲା ଗାଁକେ। ସେ ଘାଟି ନୁ ଆରୁ 5-6 କିଲୋମିଟର ଗଲା ପରେ ଆସ୍ଲା ଇ ଗାଁ। ଇ ନନୀ ମାନେ ଯେନ୍ ଖେଲ୍ ଖେଲୁଛନ୍, ଇତାର୍ ନାଁ କାଣା ଯେ ଟିକେ କହେବ ତ କମେଣ୍ଟ ବକ୍ସରେ। ବଡ଼ା ଦିନ ପରେ ମତେ ବି ଦେଖବାକେ ମିଲଲା। ଏବେ ବର୍ଷା ବି ଆରମ୍ଭ ହେଇଗଲା ନା, ମେଘ ଦେଖୁନ୍ ପୁରା ଢାକି ଦେଇଛେ। ଆମକେ ବି ଡର୍ ଲାଗଲା ନା, ସେ ଯେନ୍ ଜାଗାକେ ଯାଉଛୁଁ ଆଉ ଦେଖି ପାରମୁ କି ନାଇଁ ବୋଲିକିନା। ବର୍ଷା ବେଶୀ ହେଲେ ବେଲେ ତ ଘାଟି ଉପରକେ ବି ଯାଇ ନାଇଁ ହୁଏ ନା। ବର୍ଷା ମାସର ଦିନେ ଟିକେ ଆସ୍ବାର୍ ଲାଗି ଅସୁବିଧା ହେବା, ବାକି ଯେନ୍ ସୁନ୍ଦରତା ଅଛେ, ଯେନ୍ ପ୍ରକୃତି ସୁନ୍ଦର, ବର୍ଷା ମାସେ ହିଁ ଦେଖବାକେ ହିଁ ମିଲବା, ବାକି ମାସରେ ତ ଏତ୍କି ଫିକା ଲାଗ୍ବା ଏକା। ଇଟା ପହଞ୍ଚି ଯାଇଛୁ ଆମେ ପାହାଡ଼ପଦର ନେ, ଲାଞ୍ଜିଗଡ଼ ବ୍ଲକ। ଆଉ ଇ ରାଇଟ୍ ସାଇଡ୍ର ରାସ୍ତା ଯାଉଛେ କଲ୍ୟାଣସିଂହପୁର, ଲାଞ୍ଜିଗଡ଼। ଏବେ ବର୍ଷା ବି ଜୋରସେ ହେବାକେ ଲାଗିଛେ। ଇଟା ଆମେ ବଜାର ନେ ଲୁକିଛୁ। ପାହାଡ଼ପଦରକେ ଖେଟବାକେ ଏକା 2 ବାଜି ଯାଇଥିଲା, ଭୋକ୍ ବି ଲାଗୁଥିଲା ନେ, ତ ଭବାନୀପାଟଣାରୁ ଖାନା ପାର୍ସଲ ନେଇଥିଲୁ, ତ ମୁଇଁ ଖାଇଦେଲି। ବର୍ଷା ଛାଡ଼ଲା ପରେ ଏବେ ଆମେ ବାହାରି ପଡ଼ଲୁ, ଆଉ ଇନୁ ରାସ୍ତା ଠିକ୍ ଠାକ୍ ଅଛେ। ସାମନେ ଦେଖୁନ୍ କଳାହାଣ୍ଡିଆ ମେଘ। ଆମର୍ ଆଗାଡ଼େ ଯେନ୍ ଭାଇ ଯାଉଛନ୍, ସେ ଏକା ଆମକେ ରାସ୍ତା ବତେଇ ଦେବେ, ସେ ଉପରକେ ଚଘବାଟା। ବାଟ ସାରାକେ ପଚାରି ପଚାରି ଆସ୍ବାକେ ପଡୁଛେ, ପହେଲା କିନା ଆସିଛୁ। କଳାହାଣ୍ଡି ସୁନ୍ଦରତା ଯେନ୍ ଭଲିଆ ଅଛେ ଭାଇ, ଆର୍ କାହାରିକେ ବି ସୋର୍ ନାଇଁ ପଡ଼େ ଇନିକେ ଆସ୍ଲେ। ପାହାଡ଼ପଦରରୁ 5 କିଲୋମିଟର ଗଲା ପରେ ଶେଷ ଗାଁ ପଡ଼ଲା ଇନ ବୋରପଦର। ଆଉ ଇନୁ ଯିମା ଆମେ ଘାଟି ଉପରକେ। ଏବେ ତ ଘାଟି ରାସ୍ତା ପୁରା ଖରାପ ହେଇଯାଉଛେ, ଯିବାର୍ ଲାଗି ଅସୁବିଧା ହେଇଯାଉଛେ। ଇ ଘାଟି 1 କିଲୋମିଟର ଖଣ୍ଡେ ଚଢ଼ଲା ପରେ ଆମେ ଖେଟି ଗନୁ ଏବେ ଖଣ୍ଡୁଆଲମାଲି ଉପରେ। ଇନୁ ଆଖା ଦେଖନ୍ ବଡ଼ ଭଟା ଆରମ୍ଭ ହେଇଯାଉଛେ, କେଡ଼େ ବଡ଼ ବଡ଼ ଭଟା ମାନେ ଅଛେ ସବୁ ବାଟେ। ଆଉ ସେ ଗାଁ ମାନଙ୍କର ଯେନ୍ ଡଙ୍ଗର ତଲେ ମାନେ ରହୁଛନ୍, ଇ ପାର୍ ନୁ ସେ ପାର୍ କେ ଇଟା ଉପରେ ଚାଲି ଚାଲିକିନା ସଭେ ଯାଉଛନ୍। ଇ ଜାଗାକେ ପହଞ୍ଚିବାକେ ଭବାନୀପାଟଣାରୁ ସେ 55ରୁ 60 କିଲୋମିଟର ଦୁରିଆ ହେଇଗଲା। ଆଉ ଆମକେ ସେ 3.5ରୁ 4 ଘଣ୍ଟା ଭିତରେ ଲାଗିଛେ ଇନେକେ ଖେଟବାକେ। ଇନ ଯେନ୍ ଆସୁଥିଲେ ସେ ବବା ମାନର୍ ସାଙ୍ଗେ ଆମେ କଥା ଲାଗଲୁ, ସେମାନେ କହେଲେ ଯେ ଇଟା ହଉଛେ ଆମର୍ କଳାହାଣ୍ଡିର ସବୁଠାରୁ ବଡ଼ ପାହାଡ଼ ଉସାର ନେ। ଭଟାର ମଝିନେ ପାଣି ଟିକେ ଟିକେ ଜମି ଯାଇଛେ, ତ ସେଥିର୍ ଲାଗି ଗାଡ଼ି ଟିକେ ଦବୁଛେ। ଆର୍ କେତେଟା ଜାଗାନେ ତ କପୁ ବସି ଯାଇଛେ ସେ ପଥର ମାନକର ଉପରେ, ତ ସେଥିର୍ ଲାଗି ଗାଡ଼ି ସ୍ଲିପ୍ ବି ହଉଛେ। ଇ ପାହାଡ଼ର ଉପରେ ଏକା ଖଣ୍ଡୁଆଲ ମାଲି ପରବ୍ ହେସି। ଆଉ ଇତାର ତରାନେ ଏଖା ଅଛେ ଯେନେ ଗୁମ୍ଫାକେ ଯିବା ଲାଗି ରାସ୍ତା। ତଲକେ ଯିମା ଆଉ ଦେଖମା। ସେ ଫିଲ୍ଡର ତରା ଆଡ଼େ ଏନ୍ତା ବହୁତ ଗୁଡ଼େ ଝରନା ମାନେ ଅଛେ, ସବୁ ଆଡ଼େ ଇଟା ପାଣି ବହି ବହି ଯାଉଛେ। ପଥର ମାନକେ ପୁରା କପୁ ଲାଗି ଯାଇଛେ ବହୁତ ସାରା, ଦେଖିକିନା ଯିବାକେ ପଡ଼ବା। ଆଉ ଏଛେନ୍ ପହଞ୍ଚି ଗଲୁ ଇଠା ଆମେ ପୁରା ଖଣ୍ଡୁଆଲ ମାଲି ଗୁମ୍ଫା ନିକେ। ପୁରା ଅନ୍ଧାର ଦେଖା ଯାଉଛେ। ହଁ। ଇ ପାଣି ଯେନ୍ ପଡ଼ିକିନା ଯାଉଛେ ପାହାଡ଼ ତଲକେ, ତାର ବାଟେନେ ଗୁଟେ ଖଣ୍ଡୁଆଲ ମାଲି ଝରନ୍ ବୋଲିକିନା ଅଛେ। ଇ ମୋର୍ ଚ୍ୟାନେଲରେ ତାର ଭିଡିଓ ବି ଅଛେ, ଯାଇକିନା ଦେଖବେ, ବହୁତ ବଢ଼ିଆ ଲାଗ୍ବା ସେ ଝରନ୍। ହଁ। ଖଣ୍ଡୁଆଲ ଦେବୀ ମାର୍ ପୂଜା ହେସି ଇନ। ପୁରା ବିରାଟ ଅଛେ ଗୁମ୍ଫା। ଦେଖୁନ୍, ହେତ୍କି ତ ଦେଖା ନାଇଁ ଯିବାର, ପୁରା ଅନ୍ଧାର ହେଇଯାଇଛେ। ଆଉ ବୋବା ମାନେ କହୁଥିଲେ ତ ଇତାର ଭିତରେ ଆର୍ ସୁଡୁଙ୍ଗ ହେଇକିନା ବହୁତ ବଡ଼ ଏରିଆ ଅଛେ ବୋଲିକିନା। ଲାଇଟ୍ ଟିକେ ମାର୍ ତ। ଇଟା ପୁରା ପଖାନ ଦେଖୁନ୍, ଇଟା ବକ୍ସାଇଟ୍ କି କାଣା ଯେ ପୁରା ଧଲା ଧଲା ହେଇଯାଇଛେ। କିରା ଚେରେ ମାନେ ଉଡୁଛେ ରେ। ବାଦୁଡ଼ି। ବାଦୁଡ଼ି। ଏନ୍ତା ପୁରା ଭିତରେ ଭିତରେ ସବୁ ଆଡ଼େ ପୁରା ସୁଡୁଙ୍ଗ ଗୋଟେ ଗୋଟେ ହେଇ ହେଇ ଯାଇଛେ। ଇଟା ଯେନ୍ ଦେଖା ଯାଉଛେ, ଭିତରେ ଗୋଟେ ବି ରାସ୍ତା ଯାଇଛେ ଏଟା ସେ ଭିତର ନିକେ। ଡର ଲାଗୁଛେ ଭାଇ, ଏତ୍କି ରିସ୍କ ନେ ବି ଭିତରକେ ଯିବାର କଥା ନାଇଁ ସେ, ବର୍ଷା ମାସେ ଆସିଛୁଁ ସେଟା ବି। ବନେ ବଡ଼ ଅଛେ। ଇଟା ଆଉ ଗୁଟେ ଦୁଆର ନାଇଁ କେଁ, ସିଆଡ଼ୁ କିନ୍ଦ୍ରି କିନା ଅଛେ। ଯେନ୍ ପାହାଡ଼ ଅଛେ, ସେ ପାହାଡ଼ର ତଲେ ଏଖା ଇଟା ଅଛେ ଗୁମ୍ଫା। ଇଟା ତିନ୍ ଆଡ଼ୁ ରାସ୍ତା ଅଛେ ଇଟାର ଭିତର ନିକେ ଯିବାଟା। ଇ ଖଣ୍ଡୁଆଲ ମାଲି ଡଙ୍ଗର ନେ ବାସ କରୁଥିବା ସବୁ ଲୋକମାନେ ଇନ ଆସିକିନା ପୂଜା କରସନ୍ ଆରୁ ବହୁତ ଗୁଡ଼େ ଯାତ୍ରା ହେସି ଖଣ୍ଡୁଆଲ ମାଲି ମାର୍ ଯାତ୍ରା ମାନେ ବି, ଆଉ ସେମାନେ କେବଲ ଇ ପ୍ରକୃତିକେ ହିଁ ପୂଜା କରସନ୍। ପୁରା ମସ୍ତ ଲାଗଲା, ଯେନ୍ଟା କି ଇନେକେ ଦେଖି ଆସିକିନା। ମେହନତ ତ ଜୋର କରିଥିଲୁ ଇନେକେ ପହଞ୍ଚିବା ଲାଗି, ଯେନ୍ ବାଟେ ପୁରା ଫୁଲ୍ ଅଫ୍ ରୋଡ଼ିଂ ଥିଲା। ବାକି ଇ ଯେନ୍ ଜାଗାକେ ପହଞ୍ଚିଲାକେ ବହୁତ ଖୁସ୍ ଲାଗଲା, ଯେନ୍ଟା କି ଏନ୍ତା ଗୁମ୍ଫା ମାନେ ଆର୍ ବି ଅଛେ, ଆଉ ଦୁଇ ତିନିଟା ସିଆଡ଼େ ଅଛେ, ରାନୀ ଗୁମ୍ଫା, ଆଉ ଦୁଇ ତିନିଟା ସେ ବୋବା ମାନେ କହୁଥିଲେ। ବାକି ଆମେ ତ ଗୁଟେ ଏଖା ଦେଖି ପାରଲୁ, ଆରୁ ଟାଇମ୍ ବି ହେଇଗଲା ନା, ଜଲ୍ଦି ଫେର୍ ରିଟର୍ନ କରିକିନା ଯିବାକେ ପଡ଼ବା। ଏବେ ଯିମା ଆଗକେ ସେ କର୍ଲାପାଟ ଜଙ୍ଗଲର ଭ୍ୟୁ ଦେଖବା ଲାଗି। ଆଉ ଇଟା ଦେଖନ୍, ଜଙ୍ଗଲିଆ ଫୁଲ ମାନେ ବଢ଼ିଆ ଲାଗୁଛେ। ଇନ ଦେଖା ଯାଉଛେ କର୍ଲାପାଟ ଅଭୟାରଣ୍ୟ ସାଙ୍ଗେ କଳାହାଣ୍ଡିର ସୁନ୍ଦରତା, ପ୍ରକୃତି ସୁନ୍ଦରତା। ଦେଖୁନ୍ କଳାହାଣ୍ଡିର, ଯେତେ ଦୂର ତକ୍ ଆଁଖ୍ ଦେଖା ଯାଉଛେ, ଡଙ୍ଗର ମାନେ ସେତେ ଦିଶୁଛେ। ଇନ ଭରି ରହିଛେ ବହୁତ ଗୁଡ଼େ ମୂଲ୍ୟବାନ ଜିନିଷ ମାନେ, ଆଉ ତାର ଉପରେ ନଜର ପକେଇଛନ୍ ବହୁତ ବଡ଼ ବଡ଼ ପୁଞ୍ଜିପତି ମାନେ। ଆଉ ଇ କଳାହାଣ୍ଡିର ସୁନ୍ଦରତା, ଇ ପ୍ରକୃତିକେ ଧ୍ୱଂସ କରବା ଲାଗି ବି ଲାଗି ପଡ଼ିଛନ୍। ଇ ମାଲି ସବୁକେ ଯଦି ନିପାତ କରିଦେବେ, ଇନ ବାସ କରୁଥିବା ସବୁ ଆଦିବାସୀ ନିଜର ଭିଟା ମାଟି, ନିଜର ଜୀବନ ମାନୁଥିବା ମାଲି ସବୁକେ ହରେଇ ବସବେ। ଆଉ ତାର ସାଙ୍ଗେ ଆମର କଳାହାଣ୍ଡି ଇ ସାରା ଜଗତର ପରିବେଶ ଉପରେ ବି ପ୍ରଭାବ ପଡ଼ବା। ପାହାଡ଼ର ପୁରା ଉପରେ ଏଡ଼େ ବଡ଼ ଭଟା, ତାର ଉପରେ ଗାଡ଼ି ଚଲାବାଟା ବହୁତ ବଢ଼ିଆ ଲାଗଲା। ଆମେ ତ ସେ ଘାଟି ଯେନ୍ତା ଚଢ଼ଲୁ, ସେନୁ 9 କିଲୋମିଟର ତକ୍ ଆମେ ଯାଇ ପାରଲୁ। ଆର୍ ବର୍ଷା ମାସର ଦିନ ତ କେନ ସ୍ଲିପ୍ ହଉଥିଲା, କେନ ଫେର୍ ଭାସୁଥିଲା। ତ ଯେତେ ଲୋକମାନଙ୍କର ସାଙ୍ଗେ କଥା ହେଲୁ, ତ ଇତାର ଓସାର କିଛି ନାଇଁ ହେଲେ ବି 13ରୁ 14 କିଲୋମିଟର ଅଛେ କହୁଛନ୍ ପାହାଡ଼ର ଉପରେ। ତ ଥରେ ଆସୁନ୍ ଆଉ ଇ ଜାଗାକେ ଦେଖୁନ୍ ଖାଲି କେନ୍ ଭଲିଆ ଅଛେ। ଇ ଜାଗାକେ ଆସୁଛନ୍ ବେଲେ ଜଲ୍ଦି ଟିକେ ଆସବେ ଭାଇ। ଆମେ ତ ହରବରରେ ବୁଲନୁ, ବହୁତ ସାରା ଜାଗା ଛାଡ଼ିଦେଲୁ ସମୟ ଅଭାବ ଲାଗି। ତ ଭିଡିଓକେ ଶେଷ ଯାଏଁ ଦେଖବା ଲାଗି ଧନ୍ୟବାଦ।